ଜୀବନ ଯେତେବେଲେ ନିଜକେ ଘୃଣା କରସି ବେଲେ, ସେ ସମୟରେ ତମେ ଔଷଧ। କେଁଯେ କି ସୌମ୍ୟା ତମକୁ ଚ୍ୟାଲେଞ୍ଜ କରିଛେ। ସବୁ କାମକେ ତମେ ହଁ କହ। ଜୀବନରେ ଯଦି ଥରେ ବାଧିଛେ ବେଲେ ଭାଙ୍ଗି ନାଇଁ ପଡ଼, ଫିର୍ ବି ସୌମ୍ୟା ଅଛେ। ଇଟା ତ ତୁମର ହାର ନାଇଁସେ। ତୁମର ହାର ତ ସେତେବେଲେ ଅଛେ, ଯେତେବେଲେ ସେ କାମ ନାଇଁ କର। କିଏ ଯଦି ସେ କାମ ନାଇଁ କରି ଛାଡ଼ିଦେଲୁ ବେଲେ କହେଲେ ବାଧସି ନା। ମୋଟିଭେସନ ସେ ସମୟରେ ତଲେ ପଡ଼ିଯାଏସି, ଯେନ୍ ସମୟରେ ଆମେ ଚାହିଁଥିସୁଁ ସେ ସମୟରେ ସେ ଜିନିଷ୍ ନାଇଁ ମିଲଲେ। ତମେ ସୋଚ୍ ରଖ, ଯେତେବେଲେ ତମେ ତଲେ ପଡ଼ିଗଲେ ଉଠବାର୍ ଶକ୍ତି ଅଛେ କି ନାଇଁ, କି ଉଠବାର୍ ଚେଷ୍ଟା କରୁଛ? ସେ କାମ କରୁଥିଲା ବେଲେ ସେ ଦରଦ୍ ସହି କରି ସେ କାମକେ କରବାର୍ ଚାହୁଁଛ କି ନାଇଁ, ସେଟା ତ କହ। ଯଦି ହଁ, ତାହେଲେ ଇଟା ସେ ସୌମ୍ୟା ଏ। କାମ ଏନ୍ତା କର ଯେ 99 ଜଣରୁ ଏକ ନମ୍ବର ହେବାର୍କେ ଚେଷ୍ଟା କର। ଯଦି ଆମେ ଆଗକେ ବଢ଼ିଛୁ ବେଲେ ବଢ଼ବା। ଆମେ କେତେ ପଇସା ସାରିଛୁ, କେତେ ସମୟ ଗଲା, କାଣା ଘଟଲା, ସବୁ ଛାଡ଼ବାର୍କେ ପଡ଼ବା, ତାହେଲେ ଯାକି ଆଗକେ ବଢ଼ମା ଆଉ ଜିତମା। ଭାଗ୍ୟ ଆମକୁ କେତେବେଲେ ହାରବାର୍କେ ନାଇଁ ଦିଏ। ଆମେ ହାର ମାନି ଦେସୁଁ ଯଦି ଜିତମା, ହାର ନାଇଁ ମାନୁ। ପ୍ରକୃତିର ନିୟମ ଇଟା ଆଏ ଯେ ଥର ଥର ପଇସାକେ ଟେଲ୍ ହେଡ୍ କଲେ ସବୁବେଲେ ଟେଲ୍ ହେଡ୍ ନାଇଁ ଆସି, ବେଶୀ ସେ ବେଶୀ ସାତ ଥର ଭେଲ୍ ଆସବା, ତାରପରେ ତ ହେଡ୍ ଆସବା। ଏଥିର୍ ଲାଗି କହେସନ୍, ପ୍ରକୃତି କାହାକେ ନିରାଶ ନାଇଁ କରେ। ଯଦି ତମକେ ଜିତବାର୍ ମନ ଅଛେ ବେଲେ ଦୁନିଆର ଏନ୍ତା ଶକ୍ତି ନାଇଁ ନ ତମକେ ଅଟକେଇ ପାରବା। ଦମ୍ ଅଛେ ବେଲେ କିଛି କରି ଦେଖ। ତମେ ହାର ନାଇଁ ମାନ, କାଏଁଯେ କି ସୌମ୍ୟା ତମର ପାଖକେ ଆସବା। ଜୀବନରେ କାଣା ଘଟିଛେ, କିଏ କାଣା କହିଛେ, ଇଟା ମତଲବ ନାଇଁ ରଖ, କାଏଁଯେ କି ତମକେ ଜିତବାର୍ ଅଛେ। ସେତେବେଲେ ତକ୍ କାମ କରି ଚାଲ, ଯେତେବେଲେ ତକ୍ ସୌମ୍ୟା ଆଉ ଦୁନିଆ ହାର ନାଇଁ ମାନି, ତାର୍ ପରେ ତ ତମର ଜିତ୍ ହେବା।